ଏ ଦୂତିକା ମୁଖୁ ଶୁଣି ନାସ୍ତି ବାଣୀ, ଦଣ୍ଡେ ମାତ୍ର ହରି ରହିଲେ ତୁନି। ଆଜି ନିଶ୍ଚେ ରାଧାରପୁରକେ ଯିମି। ରାଧା ମାଇର ଗାରିମା ଭାଙ୍ଗିମି ଯେ ଏମନ୍ତ ବିଚାରି ହରି। ଆରେ ରୂପକେ ବିସ୍ତାର କରି ଚକ୍ରଧର ଦୀନବନ୍ଧୁ, ଦୀନବନ୍ଧୁ। ସତେ ପ୍ରବେଶିଲେ ରାଧାର ପୁରୀ ଦୀନବନ୍ଧୁ। ସଖା, ସେ ମୋର୍ ମାଇର୍ ପାସ୍କେ ଯିମା। ଯିମା, ନିଜର କାମ ନିଜେ। ଏ ଭୃଙ୍ଗଲତା ଲବଙ୍ଗ କଢ଼ି। ଏ ମତେ ଟିଆ ଦେଇ କରି ମାରୁଛ ପଟି। ଏ ମତେ ଟିଆ ଦେଇ କରି ମାରୁଛ ପଟି ଗୋ, ଭୃଙ୍ଗଲତା ଲବଙ୍ଗ କଢ଼ି। ଏ ମତେ ଟିଆ ଦେଇ, ମତେ ଟିଆ ଦେଇ, ମତେ ଟିଆ ଦେଇ, ମତେ ଟିଆ ଦେଇ। ଏ ମତେ ଟିଆ ଦେଇ ତୁମେ ମାରୁଛ ପଟି ଗୋ, ଭୃଙ୍ଗଲତା ଲବଙ୍ଗ କଢ଼ି ଗୋ, ଭୃଙ୍ଗଲତା ଲବଙ୍ଗ କଢ଼ି ଗୋ। ଏ ଦୂତୀର ହାତେ କହି ପଠାଲ, ଆଇଲି ଯେନ୍ତା ଟାଟ ଗୁଡ଼ି ଦେଲ ଗୋ, ଆଇଲି ଯେନ୍ତା ଟାଟ ଗୁଡ଼ି ଦେଲ। ଗୋ ଦୂତୀର ହାତେ କହି ପଠାଲ, ଆଇଲି ଯେନ୍ତା ଟାଟ ଗୁଡ଼ି ଦେଲ ଗୋ, ଆଇଲି ଯେନ୍ତା ଟାଟ ଗୁଡ଼ି ଦେଲ। ଆଗୋ ତୁମର ନାରୀ ଜାତି ଗୋ, ତୁମର ନାରୀ ଜାତି। ଆଗୋ ତୁମର ନାରୀ ଜାତି ବଡ଼େ ଅସତୀ ଗୋ, ଭୃଙ୍ଗଲତା ଲବଙ୍ଗ କଢ଼ି ଗୋ, ଭୃଙ୍ଗଲତା ଲବଙ୍ଗ କଢ଼ି ଗୋ। ତୁମେ ତ ମରୁଦିଆ ତରା, ତୁମର ଲାଗି ନାଇଁ ଝୁମୁରା ଗୋ, ତୁମର ଲାଗି ନାଇଁ ଝୁମୁରା। ଗୋ, ତୁମେ ତ ମରୁଦିଆ ତରା, ତୁମର ଲାଗି ନାଇଁ ଝୁମୁରା ଗୋ, ତୁମର ଲାଗି ନାଇଁ ଝୁମୁରା। ଆଗୋ ତୁମର ନାରୀ ଜାତି ଗୋ, ତୁମର ନାରୀ ଜାତି। ମାଇ ଗୋ ଠିଆ ଠିଆ ତୁମେ ମାରୁଛ ପଟି ଗୋ, ଭୃଙ୍ଗଲତା ଲବଙ୍ଗ କଢ଼ି ଗୋ, ଭୃଙ୍ଗଲତା ଲବଙ୍ଗ କଢ଼ି ଗୋ। ମୋର୍ ମାଇକେ ଉଠାମା। ଏ ଡାକୁଛେ ନନ୍ଦର କନାଇ ଗୋ, ଉଠ ମୋର ରାଧିକା ମାଇ। ଏ ଡାକୁଛେ ମୁଇଁ କଲା କନାଇ ଗୋ, ଉଠ ମୋର ରାଧିକା ମାଇ। ଆଗୋ ପଲଙ୍କରେ ଶୁଇଅଛ, କେତେ ନିଦ୍ରା ଯାଉଅଛ, କେତେ ନିଦ୍ରା ଯାଉଅଛ। ଡାକୁଛେ ତୋର ବଡ଼ ଜାମୁଇ ଗୋ, ଉଠ ମୋର ରାଧିକା ମାଇ। ପଲଙ୍କୁ ନିଦ୍ରା ଭାଙ୍ଗ ତୁଇ ଗୋ, ଉଠ ମୋର ରାଧିକା ମାଇ। ଆଗୋ ଉଠ ତ। ଯେତ୍କି ପଇସା ମାଗଲି ତମେ ତ ନି ଦେଲ ଗୋ। ହଁ। ଇ ଗାଁ ଲୋକମାନେ ଦେଇଛନ୍, ଆଶୀର୍ବାଦରେ ଦେଇଛ, ହରିବୋଲ ଗୁଟେ ଦେଇଛ। ଆମର ଦୁତି ରୋଲରେ ଖୁସି ହେଇକରି ଯେନ୍ ମା ମାନେ ଯେତେ ଟଙ୍କା ଅର୍ପଣ କରିଛନ୍ତି, ତାଙ୍କର ଲାଖ କାଞ୍ଚ ବଜ୍ର ହେଇଥାଉ ବଲାନ ଦେଖବାର। ହରିବୋଲ। ତାଙ୍କର ଚଳା ପଥର ପୁଷ୍ପ ବୃଷ୍ଟି ହଉ ବଲାନ ଦେଖବାର। ହରିବୋଲ। ତାଙ୍କର ସହ ପରିବାର ସୁଖରେ ରହନ୍ତୁ ବଲାନ ଦେଖବାର। ହରିବୋଲ। ଇ ଗ୍ରାମବାସୀଙ୍କର ମଙ୍ଗଳ ହଉ ବଲାନ ଦେଖବାର। ହରିବୋଲ। ଯେତେ ଟଙ୍କା ଅର୍ପଣ କରିଛନ୍ତି, ସେତ୍କି ଟଙ୍କା ନିମିତ୍ତ ତାଙ୍କର ଗୃହରେ ମାତା ମହାଲକ୍ଷ୍ମୀ ଗୋଟିଏ ଧନରତ୍ନ ପରିପୂର୍ଣ୍ଣ କରନ୍ତୁ ବଲାନ ଦେଖବାର। ହରିବୋଲ। ଦୁତି ଗୋ। ଓଏ। ଯେଟା ଟୁକେଲ ମାନେ ଦେଇଛନ୍, ତାକରଟା ନାଇଁ କହଲ। ଯେତେ ପାଇଛ ଅଧା ଦିଲୀପ। ଓଏ। ମୁଇଁ ଚାଲଲି ଗୋ। ହଁ, ଯା। ଆରେ ଉଠ ଗୋ ମୋର ଚାରୁକେଶୀ, କାମ ସରେ କଲି ଭାସି। ଏ ଉଠ ଗୋ ମୋର ଚାରୁକେଶୀ, କାମ ସରେ କଲି ଭାସି। ଆରେ କନ୍ଦର୍ପର ବାଧା ମୁଇଁ ନାଇଁ ପାରୁଛେ ସହି ଗୋ, ଉଠ ମୋର ରାଧିକା ମାଇ। ଡାକୁଛେ ମୁଇଁ କଳା କହ୍ନାଇ ଗୋ, ଉଠ ମୋର ରାଧିକା ମାଇ। ଏ ଉଠ ମୋର ନାରୀ ରତନ, ଉଠ ମୋର ଜୀବର ଜୀବନ। ଏ ଉଠ ମୋର ନାରୀ ରତନ, ଉଠ ମୋର ଜୀବର ଜୀବନ। ଆରେ ଚାଣ୍ଡାଲ ବଲୁଛେ ଉଠି କଳ କର ନେଇ ଗୋ, ଉଠ ମୋର ରାଧିକା ମାଇ। ଡାକୁଛେ ମୁଇଁ କଳା କହ୍ନାଇ ଗୋ, ଉଠ ମୋର ରାଧିକା ମାଇ। ମାଇ, ଗୁଟେ ମିନିଟ୍ ଗୋ। ଦିଲୀପ ଆଜ୍ଞା ଗୁଟେ ପ୍ରଶ୍ନଟେ କରୁଛନ୍, ବଢ଼ିଆ ପ୍ରଶ୍ନଟେ ଯେ ପାପ କ୍ଷୟ ଘାଟ କାଁ ହେଲା ଯେ ହେଇଛେ? ଇ ବିନକାର ପାପ କ୍ଷୟ ଘାଟ କାଁ ହେଲା ଯେ ହେଇଛେ? ଆର୍ ସେ ଘାଟେ ଯେ ବି ସ୍ନାନ କଲେ କାହିଁକି ମୁକ୍ତି ପାଏସନ୍? ମୁକ୍ତି ପାଉଛନ୍। କି ମୁକ୍ତି ପାଉଛନ୍ କି ନାଇଁ? ହଁ, ହଁ। ପ୍ରଶ୍ନ ହେଇଛେ। ହେନ୍ତା କାଁ? ସଖା, ଇ କଲି ଯୁଗେ କେନ୍ତା ହେଇଛେ? କାଣା ହେଇଛେ? ବାବୁରେ, ଇନ୍ଦ୍ରଦ୍ୟୁମ୍ନ ରାଜା ବଡ଼ ଦେଉଲରେ ନୀଳାଚଳେ ତୋଳିଥିଲେ। ଆରେ କାଳ ମାଧବ ରାଜା ସେ ମନ୍ଦିରର ପାଇଁ। ସୀତା ମା ଆଉ ଆଉ ଗୁଟେ ମା 100 ଟଙ୍କା ଅର୍ପଣ କରିଛନ୍ତି। ହଁ, ହଁ। ସେତ୍କି ଟଙ୍କା ନିମିତ୍ତ ତାଙ୍କର ଗୃହରେ ମାତା ମହାଲକ୍ଷ୍ମୀ କୋଟିଏ ଧନରତ୍ନ ପରିପୂର୍ଣ୍ଣ କରନ୍ତୁ ବଲାନ ଦେଖ ବାର। ହରି ବୋଲ। ତାଙ୍କର ସହ ପରିବାର ସୁଖରେ ରହନ୍ତୁ ବଲାନ ଦେଖ ବାର। ହରି ବୋଲ। ସଦା ସର୍ବଦା ଚଳା ପଥର ପୁଷ୍ପ ବୃଷ୍ଟି ହଉ ବଲାନ ଦେଖ ବାର। ହଁ କି ପୋକ। ସଖା। ବାଃ। ଇନ୍ଦ୍ରଦ୍ୟୁମ୍ନ ରାଜା ଯେତେବେଳେ ଗୁଟେ ମନ୍ଦିରଟେ ତୁଲେଇଥିଲେ, ହଁ, ହଁ। କୃଷ୍ଣ ଭଗବାନ ନୀଳ ମାଧବ ରୂପେ ପୂଜା ପାଉଥିଲେ। ହେନ୍ତା କାଁ? ସେ ନୀଳ ମାଧବକେ ବଡ଼ଦେଉଲକେ ଆନବାର ଲାଗି ଯେତେବେଳେ ଗୁଟେ ମନ୍ଦିର ତୁଲେଇଛନ୍, ବେଶ, ବେଶ। ଗାଳ ମାଧବ ରାଜା ଇଟା ମୋର୍ ମନ୍ଦିର ବୋଲିକରି ଝଗଡ଼ା କରୁଛେ। ହେନ୍ତା କାଁ? ଯେତେବେଳେ ଝଗଡ଼ା କରୁଛେ, କେନ୍ତା ହେଲା? କେନ୍ତା ହେଇଛେ? ବ୍ରହ୍ମା ଆସିକରି ଗାଳ ମାଧବ ରାଜାକେ ଆର୍ ଇନ୍ଦ୍ରଦ୍ୟୁମ୍ନ ରାଜାକେ ବସେଇକରି ତାଙ୍କର ନିଏ ଚାଲିଛେ। ଚାଲିଛେ। ଯେ କିଏ କିଏ ଆସିଛନ୍? କିଏ କିଏ? ଆରେ, ଆରେ ନ୍ୟାୟ କରିବାକୁ ହୋ ଆଜ୍ଞା ଦୁଇ ଜଣ ଆସିଲେ। କିଏ କିଏ ଆସିଛନ୍ ଦୁଇ ଜଣ? କିଏ କିଏ? ସଖା। ଆରେ ଇନ୍ଦ୍ରଦ୍ୟୁମ୍ନ ସଙ୍ଗେ ଗାଳ ରେ ମାଧବ ଲାଗିଲେ। ଗାଳ ମାଧବ ରାଜାର ଇନ୍ଦ୍ରଦ୍ୟୁମ୍ନ ଯେତେବେଳେ ମନ୍ଦିରର ଲାଗି ଝଗଡ଼ା ଲାଗୁଛନ୍, ବ୍ରହ୍ମା ଆସିକରି ଇମାନଙ୍କର ନ୍ୟାୟ ଫଇସଲା କରୁଛନ୍। ଠିକ ଅଛେ। ସଖା, ଯେତେବେଳେ ନ୍ୟାୟ କରୁଛନ୍, ଗାଳ ମାଧବ ମୁଇଁ ମନ୍ଦିରକେ ଗଢ଼ିଛେଁ ବୋଲୁଛେ। ହଁ, ହଁ। ହେଲେ ଇମାନଙ୍କର ସାକ୍ଷୀ କିଏ କିଏ ଅଛନ୍? କିଏ କିଏ ଅଛନ୍? ଆରେ ସମୁଦ୍ର ଭିତରୁ ବାବୁରେ ଏକ କଇଁଛ ଆସିଲା। ଆରେ ଇନ୍ଦ୍ରଦ୍ୟୁମ୍ନ ଗଢ଼ି ଅଛେ ଇ ମନ୍ଦିର ବୋଇଲା। ସାଗର ଭିତରୁ ଯେନ୍ଠାନେ ମନ୍ଦିର ଗଢ଼ିଛନ୍, ସେ ସାଗରରୁ ଗୁଟେ କଇଁଛଟେ ଆସଲା। ହଁ, ହଁ। ସେ କଇଁଛକେ ବ୍ରହ୍ମା ପଚାରିଲେ, କଇଁଛ, କାଁ ବୋଇଲେ? ଇ ମନ୍ଦିର କିଏ ଗଢ଼ିଛେ ତୁଇ ଦେଖିଛୁ? ହଁ। କଇଁଛ କହୁଛେ। କାଁ ବୋଲୁଛେ? ବ୍ରହ୍ମାକେ କାଁ ବୋଲୁଛେ? କାଁ ବୋଲୁଛେ? ଆରେ ବାଲି ପଥର ବହିନ ମୋର ଦିନ ଗଲା ସରି। ଆରେ ଇନ୍ଦ୍ରଦ୍ୟୁମ୍ନ ଏ ମନ୍ଦିର ଆରେ ନିଶ୍ଚୟ ଅଛେ ଗଢ଼ି। ସଖା, ଇନ୍ଦ୍ରଦ୍ୟୁମ୍ନ ରାଜା ଇ ମନ୍ଦିର ଗଢ଼ିଛେ ଯେତେବେଳେ ବୋଲିକରି କହିଦେଲେ, ବ୍ରହ୍ମା ଗାଳ ମାଧବ ରାଜାକେ ଅଭିଶାପ ଦେଇଦେଲେ। କାଁ ବୋଇଲେ? କାଁ ବୋଲିକରି ଅଭିଶାପ ଦେଲେ? କାଁ ବୋଇଲେ? ଏ ଆଜିର ଦିନୁ ଗାଳ ମାଧବରେ ତତେ କୁଷ୍ଠ ରୋଗ ହେବ। ମନ୍ଦିର ଇନ୍ଦ୍ରଦ୍ୟୁମ୍ନ ଗଢ଼ିଛେ ଆର୍ ତୁଇ ମନ୍ଦିର ଗଢ଼ିଛେ ବୋଲିକରି ଯେତେବେଲେ ମତେ କହିଦେଉଛୁ, ତୋତେ ଆଜିର ଦିନୁ କୁଷ୍ଠ ରୋଗ ହେଇଯିବା ବୋଇଲେ। ସଖା, ଆର୍ ତୁଇ ଯେଉଁଠାରେ ବସିବୁ ରେ, ସତେ କି ତ ଝଡ଼ି ଯିବ। ଆଜିର ଦିନୁ ତୋତେ କୁଷ୍ଠ ରୋଗ ହେଇଯିବା, ଆର୍ ତୁଇ ଯେନ୍ ଠାନେ ବସବୁ, କୀଟ ଝଡ଼ି ଯିବା ବୋଇଲେ। ସଖା, ଗାଳ ମାଧବ ରାଜା ବ୍ରହ୍ମାକେ ମୁଡ଼ିଆ ମାଇଲା। ହଁ, ହଁ। ପ୍ରଭୁ, ମତେ ଯଦି କୁଷ୍ଠ ରୋଗ ହେଇଯିବା, ମୁଇଁ ମୁକ୍ତି କେନ୍ତା କରି ପାଇମି କହ ବୋଇଲେ। ପାଇମି ବୋଇଲେ। କାଁ ବୋଲିକରି କହୁଛନ୍? କହୁଛନ୍। ସଖା, ଆରେ ଇ ନଦୀ ଖଣ୍ଡି ଖଣ୍ଡି ବାବୁରେ ତୁଇ ଚଲି ନ ଯେ ଯିବୁ। ଆରେ ଯେତେ ଘାଟ ଅଛେ ବାବୁରେ ତୁଇ ସ୍ନାନ କରିବୁ। ଗୁଟେ ତୀର୍ଥ ବନେଇକରି ସ୍ନାନ କରିତେଲ୍ ଯିବୁ। ଯେନ୍ଠାନେ ଯେଉଁ ଦିନ ତୋର ତୁଣ୍ଡରୁ ପୁକ୍ ନାଇଁ ଝଡ଼ବା, ସେଦିନେ ତୋର ପାପ ମୋଚନ ହେଇବା ବଏଲେ। ସଖା, ତେଣୁକରି ସେ ଗାଳ ମାଧବ ରାଜା କେନ୍ତା କଲା? ଆରେ ଇ ପାପ କ୍ଷୟ ଘାଟେ ତାର ଆଜ୍ଞା ପୁକ ଗଲା ଛାଡ଼ି। ଆର୍ ପାପ କ୍ଷୟ ନାମେ ଘାଟ ଆର୍ ବିହି ଦେଲା ଗଢ଼ି। ସଖା, ପାପ କ୍ଷୟ ଘାଟ କେନ୍ତା କର ହେଲା, ପୁରାଣ ନା କହିଦେଲେ ସିନା ଜାନବେ। ଆରେ ଯଦିଓ ବିଶ୍ୱାସ ଅଛି ଆହେ ସୁଜ୍ଞଜନ, ଆର୍ ଦେଖିବ ହରିଜନ ଆର୍ ଆଦିବାସୀ ପୁରାଣ। ଆରେ ଯଦିଓ ବିଶ୍ୱାସ ଅଛି ଆହେ ସୁଜ୍ଞଜନ, ଏ ଦେଖିବ ହରିଜନ ଆର୍ ଆଦିବାସୀ ପୁରାଣ। ଏ ଦେଖିବ ହରିଜନ ଆର୍ ଆଦିବାସୀ ପୁରାଣ। ମାଇ ଗୋ ରତ୍ନ ପଲଙ୍କର ନିଦ୍ରା ଖଣ୍ଡିକ ଭାଙ୍ଗ ଗୋ ରାଧା ଗୋରୀ, ରାଧା ଗୋରୀ। ଓହୋ ରେ। କିଏ ଡାକୁଛ ମୋ ନାମ ଧରି, ମୋ ନାମ ଧରି? କୁଞ୍ଜ ବିହାରୀ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ। ମୋର ଗେହ୍ଲା ରାତ୍ରେ ଆସିବେ କିପରି? ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ। ବାବୁ ଗୋ, ଘନ ଯେ ଆକାଶ ଭଲ କରି ଚିହ୍ନ ରାଜା ଗୋ, ଖୋଜିଛ ସ୍ୱର୍ଗ ଭୁବନ। ମାଇ ଗୋ, ମୋର ନାମ କଳା ଭ୍ରମର ଗୋ, ପୁଷ୍ପ ଚୁମ୍ବିବାକୁ ଆସିଅଛି ତୁମର ପୁର। ଏ ନନି, ମାଇ ବୋଲି କେ ଡାକୁଛେ, ମାଇ ବୋଲି କେ ଡାକୁଛେ, ରାତି ଝୁମୁରା ଭାଙ୍ଗି ଗଲା ରେ। ମାମୁ ଗୁଆ, ମାଇ ବୋଲି କେ ଡାକୁଛେ, ମାଇ ବୋଲି କେ ଡାକୁଛେ, ମାଇ ବୋଲି କେ ଡାକୁଛେ, ରାତି ଝୁମୁରା ଭାଙ୍ଗି ଗଲା ରେ। ମାଇ ବୋଲି କେ ଡାକୁଛେ, ରାତି ଝୁମୁରା ଭାଙ୍ଗି ଗଲା ରେ। କିଏ ରେ ଲମ୍ପଟ ଚୋର ରେ, ଆସିଅଛ ମୋର ପୁର, ଆସିଅଛ ମୋର ପୁର। କିଏ ରେ ଲମ୍ପଟ ଚୋର ରେ, ଆସିଅଛ ମୋର ପୁର, ଆସିଅଛ ମୋର ପୁର। ପଡ଼ିଗଲେ ଜନା ଯିବୁ ଜେଲଖାନା, ପଡ଼ିଗଲେ ଜନା ଯିବୁ ଜେଲଖାନା, ଦେଖୁଥିବୁ ମାମୁଁ ଘର ଝୁମୁରା ଭାଙ୍ଗି ଗଲା ରେ। ମାଇ ବୋଲି କେ ଡାକୁଛେ, ମାଇ ବୋଲି କେ ଡାକୁଛେ, ରାତି ଝୁମୁରା ଭାଙ୍ଗି ଗଲା ରେ। ଏ ନନୀ, ନନୀ ଲୋ, ଏ ନନୀ, ଏ କେତେବେଲେ ଯାକସି ମରୁଛ ଲୋ, ଦେଖ ତ କିଏ ଗୁଟେ ଆସିକରି ବନି ଆମର୍ ବାଡ଼ି ଦୁଆର ଥି ମାଇ ମାଇ ବୋଲି ଡାକୁଛେ ଆର୍ କେତେ ନା କାଁ କହୁଛେ ଲୋ। ଏ ନନୀ, ଯ ତ ଲୋ ଦେଖିକରି ଆସବ ବନି। ନା ରେ, ଚୋର୍ ଗାଡ଼ ସେ ଭାଗ ଧରେ ମର୍ କଖିଏ ଭେଡ଼ା ବଇସେ, କାରେ ଯିବ, ଖାଲେ ଯିବ, ନାଲେ ଯିବ ଯେ, ଇ ରାତି ବିକାଲି ଆମର୍ ଘରକେ କେନ୍ତା କରି ଆଉଛ? ଏ ନନୀ। କାଣା ଲୋ? ଦେଖଲ କାଇଁ ଲୋ? ହଏ, ମୁଇଁ ଗହଡ଼ି କରି ଆଇଲି ନ ଲୋ। କେନ୍ତା କେଁ ବନି ଲୋ? ହଏ। ଯେ ବାବୁ ଗୋ, କେନୁ ଆସିଛ ଆର୍ ତମର ନାଁ ଗାଁ କାଣା ବୋଲି ଯତ ପଚରାବ ତ ଲୋ ବନି। ହେନ୍ତା କେଁ? ହଏ। ନା ଗୋ ବାବୁ। କାଁ ହେଲା ଗୋ ନନୀ? ନା ଲୋ ବହୁ। କାଁ ହେଲା ଲୋ? ଏ, ମତେ ନନୀ ବୋଇଲେ ନା। ତମେ କାଁ ବୋଇଲ ଯେ ତମକେ ନନୀ ବୋଇଲେ? ଏ, ମୁଇଁ ବାବୁ ବୋଇଲି ନା। ଏ, ତମେ ବାବୁ ବୋଇଲ ଯେ ତମକେ ନନୀ ବୋଇଲେ, କାଁ ହେଲା ଲୋ? ଏ ବା, ମତେ ନନୀ ବୋଇଲେ ନା। ହଏ। କାଁ ବୋଲମି ସେ ଲୋ? ଏ ନନୀ। ହଏ। ଟିକେ ଗେହ୍ଲେଇ କରି କହିଦିଅ ତ ଲୋ। ନା ଗୋ ଲୋକମାନେ। କାଁ ହେଲା ରେ ମାଝି ମାନେ? ବହୁ ଲୋ, ମତେ ମାଇଝି ବୋଲୁଛେ ଲୋ। ନା ଲୋ, ତମେ କାଁ ବୋଇଲ ଯେ ହେନ୍ତା ବୋଇଲେ? ଏ, ମୁଇଁ ଲୋକମାନେ ବୋଇଲି ଲୋ। ନା ଲୋ, ତମେ ଲୋକ୍ ବୋଇଲ ଯେ ମାଇଝି ବୋଇଲେ। ହଏ। ଏ ନନୀ। କାଣା ଲୋ? ଟିକେ ଗେହ୍ଲେଇ କରି କହବ ବାବୁ ଗୋ, ତମେ କେନୁ ଆସିଛ? ହଏ। ଆର୍ ତମର ନାଁ କାଣା ଗୋ ବାବୁ ବୋଲିକରି କହବ ଯ ତ ଲୋ। ସତେ କେଁ? ହଏ। ନା ଗୋ ବାବୁ। ତମେ କେନୁ ଆଇଛ ଗୋ ପିଲା? ଆର୍ ତମର ନାଁ, ଆର୍ ଗାଁ, ଆର୍ ତମର ପତା ଠିକଣା କାଣା ଗୋ ପିଲା? ହଏ ଗୋ। କାଣା ଗୋ? ଆମେ ବାବୁ ଆସିଛେ ମୋରାଡୁ ଗୁଛାରୁ, ମୁଇଁ ଆସିଛେ ଲକ୍ଷ୍ମୀମୁଡ଼ାରୁ। ବାବୁର ନାଁ ହଉଛେ ଚଣ୍ଡାଲ ନାଗ। ହଁ। ଆର୍ ମୋର୍ ନାଁ ହଉଛେ ଗଣେଶ୍ୱର କୁମ୍ଭାର। ନା ଗୋ ବାବୁ। ହଁ। ତମର ଅରିଜିନାଲଟା କହ ଗୋ ପିଲା। ଅରିଜିନାଲ? ହଁ। ଅରିଜିନାଲ ବୋଇଲେ ଆଧାର କାର୍ଡ ଲୋଡ଼ୁଛ? ହଏ, ହଏ। ବାବୁର ନାଁ ହଉଛେ କୃଷ୍ଣଚନ୍ଦ୍ର। ହଁ। ଆର୍ ମାଉସୀ ହେବୁ ଗୋ ମୋର। ହେଲେ ଗୁଟେ କଥା ଗୋ, ମୁଇଁ ଟିକେ ସହି ନି ପାରେ, ତତେ ଗୁଟେ ମାଇଣ୍ଡ କରମି, ମାଉସୀ ବୋଲମି। ହେଲେ ମୁଇଁ ତ ଅଲାଜୁକିଆଟା ଜାନିଛୁ। ମୁଇଁ ବି ହେନ୍ତାଟା। ଗୁଟେ ମାଇଣ୍ଡ କରମା ନାଇଁ କାଁ? ହଁ, ହଁ। ଆମର ଅଲଗା ମାଇଣ୍ଡ, ସେଟା ଧରବ ନାଇଁ କହି ଦଉଛେଁ। କାହାକେ କହେବ ବି ନାଇଁ। କହେମି କାଁ? ଏ ତୁମର ମା ବାପା ହେବେ ମୋର ଶାଶୁ ଶଶୁର ମାଉସୀ, ହେବୁ ଅର୍ଦ୍ଧାଙ୍ଗିନୀ ମୋର। ବୁଆ ଗୋ, ଇଟା କାଏଁ କଥା କହୁଛ ଗୋ ପିଲା? ଆଗୋ ତୋର ମା ବୁଆ ହେବେ ମୋର ଶାଶୁ ଶଶୁର ଗୋ, କନିଆ ହେବୁ। ଗାଡ଼ସୁଆ। କେନ୍ତା କଥା କହୁଛେ ମୋର କଖିଆ ହାତାର ମୁହେଁ ଟିକେ ଲାଗେ। ଆଗୋ, ତୁମର ବହୁକେ ବି କହେମି ବେଶୀ କହେବ ବୋଇଲେ। ମୋର୍ ବହୁକେ କାଁ କହେବ ଗୋ? ଆଗୋ ମାଇ। କାଁ ହେଲା ଗୋ ବାବୁ? ମତେ ଭଞ୍ଜା ଟିକେ ବଲବ। କାଁ ହେଲା ଗୋ ଭଞ୍ଜା? ଆରେ ମୋର୍ ମା ଯଶୋଦା କହିଛେ ମାଇ ଗୋ। କାଁ ବଲସି ହେବିଲେ? ମାଇ ହେବ ତୁମେ ମୋର, ମୋର୍ ମାଇ ଗୋ। କାଁ ହେଲା ସେ? ଆଗୋ ମାଇ। ବେଶୀ ଉତ୍ପାତ ହେଇ ମରୁଛ। କାଁ ହେଲା ଗୋ ବାବୁ? ମାଇ ଗୋ। କାଁ ହେଲା ଗୋ ବାବୁ? ହେଲେ କାଁ କରବ ଗୋ, ମତେ ତ ଜାନିଛ। ଇ ତୁମର ମା ବାପା ହେବେ ମୋର୍ ଶାଶୁ ଶଶୁର ମାଇ, ଆର୍ ଅର୍ଦ୍ଧାଙ୍ଗିନୀ ହେବୁ ମୋର। କାଁ ମରୁଛ ବୋଲେ? ଛି, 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 ଟିକେ। ତମର ଇଜ୍ଜତ ମହାନ ନାଇନ? ତମର ଇଜ୍ଜତ ଅଛେ କି ନାଇନ? ତୁମେ ତ କହିଛ ଗୋ, ତମର ଇଜ୍ଜତ ମହତ କଦମ ଗଛେ କାଁ ହେଲା ଯେ ରଖିଛ ବୋଲୁଛ। ମୁଇଁ ତ କଦମ ଗଛେ ରଖିଦେଇଛେ ମୋର୍ ଇଜ୍ଜତ। କେସ୍ କରିଦେମି, ଶୁନ୍ ନି ପାଇବା। ସଖା। ଆର୍ ମୁଇଁ ଆଲା ବେଲକେ ଆମର ବାରି ଆଡ଼ର ଗୁହାଲେ ରଖି ରଖିଦେଇଛେ। ଆରେ ମୋର ମା ଯଶୋଦା କହିଛେ ମାଇ ଗୋ। ମାଇ ମାଉସୀ ହେବ ଗୋ ମୋର, ମାଇ ମାଉସୀ ହେବ ଗୋ ମୋର। ମାଇ ଗୋ। ବାବୁ ଗୋ। ହେଲେ କାଁ କରବ ଗୋ? ଇ ଯେନ୍ ସୋର୍ ମାଇଲେ ଆମକୁ ଫିରେ ନାଇଁ। ସଖା ଗଣେଶ, ଇ ତୁମର ମା ବାପା ହେବେ ମୋର ଶାଶୁ ଶଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ମୋର ମା ବାପା ହେବେ ମୋର ଶାଶୁ ଶଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ଯେ ତମର ମା ଶିଖେଇଦେଲା ଯେ ତମେ ଅର୍ଦ୍ଧାଙ୍ଗିନୀ କହେବ। ଆର୍ ଆମେ କହୁଛୁ ତମର ମା କେ ଅର୍ଦ୍ଧାଙ୍ଗିନୀ କହେବ ଯ ତ। କାଁ ହେଲା? ତମର ମା କେ ଅର୍ଦ୍ଧାଙ୍ଗିନୀ କହେବ ଯ। ଆମର ମନ। ତମର ମନ। ହଁ। ତମର ମା କହିଦେଲେ ମାନବ? ନାଇଁ ମାନୁ। ପର ବୁଦ୍ଧିଆ ଖାଲି ପରର ବୁଦ୍ଧି ମାନି ଜାନସନ୍। ଯିଏ କି 10 ମାସ ଧରିକିରି ଗର୍ଭ ଜନମ କରିଛେ, ରେ ପୁଅ, ମୁଇଁ ହେ ଟୁକେଲ କେ ବହ କରମି ବୋଲେ ମୁଇଁ ନେଇ ବୋଲମି, କାଟି ପାରମି? ପାଗଲେ। ଆରେ ମୋର ପାଠ ପଢ଼ାର କଥା ଦେଲି ମୁଇଁ ବୁଝାଇ। ଏ ତୁମର ପାଠ ପଢ଼ା କଥା ଦେବ ଗୋ ମତେ କହି। ମୋର ପାଠ ପଢ଼ା କଥା ଦେଲି ମୁଇଁ ବୁଝାଇ। ଏ ତୁମର ପାଠ ପଢ଼ା କଥା ଦେବ ଗୋ ମତେ କହି। କେଉଁ ଦିନେ ତୁମେ ପାଠ ପଢ଼ିଥିଲ, ପାଠ ପଢ଼ିଥିଲ, ପାଠ ପଢ଼ିଥିଲ? ସଖା, ଆଗୋ କେଉଁ ଦିନେ ତୁମେ ପାଠ ପଢ଼ିଥିଲ, ପାଠ ପଢ଼ିଥିଲ, ପାଠ ପଢ଼ିଥିଲ? ମାଇ ଗୁରୁଙ୍କର ଶ୍ରମ କହ ଏଥର। ଏ ତୁମର ମା ବାବା ହେବେ ମୋର ଶାଶୁ ଶଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ତୁମର ମା ବାପା ହେବେ ମୋର ଶାଶୁ ଶଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ଏ କେଉଁ ଆଶ୍ରମରେ ତୁମେ ଗୋ ପାଠ ଥିଲ ପଢ଼ି? ସେ ଆଶ୍ରମର ନାମ ମତେ କହିଦେବ ଖୁଲି। ସେ ଆଶ୍ରମର ନାମ ମତେ କହିଦେବ ଖୁଲି। ଚାନଲ ବୋଲୁଛେ ଆଗୋ ରାଧା ମାଇ, ଆଗୋ ରାଧା ମାଇ, ଆଗୋ ରାଧା ମାଇ। ଇ କଥା କେନେ ପଚରଉଛେ? ହଁ, ହଁ। ଇ ବିନକାରେ ଦେବ ଉତ୍ତର ଗୋ। ଏ ତୁମର ମା ବାପା ହେବେ ମୋର ଶାଶୁ ଶଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ଏ ତୁମର ମା ବାପା ହେବେ ମୋର ଶାଶୁ ଶଶୁର ଗୋ, ହେବ ଅର୍ଦ୍ଧାଙ୍ଗିନୀ ମୋର। ଇଟା କହ ଆର୍ ଖୁଲାଙ୍ଗ ଦିଅ। ଖୁଲାଙ୍ଗ ଦିଅ। ଦେଖୁଛ ଲୋ ନନୀ। ହଏ। ତମେ କେନ୍ ଆଶ୍ରମରେ ପାଠ ପଢିଥିଲ ବୋଲି ଯେ ମତେ ଫେର ପଚରଉଛ? ହଏ ହେ, ଛି, ଛି। ହଏ ଗୋ ବାବୁ। ହଁ। ତମେ ତ ଆମର ଘରକେ ଆସଲ, ଆମେ ଚିହ୍ନି ନାଇଁ ପାରନୁ ଯେ, ହେଥିଲାଗି ତମକେ ପଚରାନୁ। ତାର ମାନେ ତମେ ବି ଆମକେ ପଚରାବ? ନାଇଁ, ନାଇଁ, ନାଇଁ। ତମରଟା ଶ୍ରୀମୁଖ ଆର୍ ଆମରଟା ଥୁତନା। କେନ୍ତା? କେନ୍ତା? 250, 500, ତମେ କହେଲେ ହା ଲାଗ୍ସି, ଆମେ କହେଲେ କାନ୍ଦସ। ବାପରେ ରେ, ଆମର ଘରକେ ଆସିକରି ଆମର ଘରକେ ଆସବ, ଆମକେ ପ୍ରଶ୍ନ କରବ, ଫିର ଆମେ କାନ୍ଦସୁଁ। ଆର୍ ଆମର ଘର ନୁହେଁ। ଇଟା ଆମର ଘର ନୁହେଁ। କେନ୍ ତମର ଘର? ଇଟା ଆମର ଘର। ନୁହେଁ ସେ। ଆମର ମାମୁଁ ଘର ବୋଇଲେ ଆମର ଘର ନୁହେଁ କାଁ? ତମର ମାମୁଁ ନି ନୁହେଁ ନ। ଆମର ଚନ୍ଦ୍ରସେନା ମାମୁଁ। କେନ୍ ନା ମଲେ ନ? ବୁଆ, କେନ୍ତା ସେ ତମେ ହେଟା ପିନ୍ଧିଛ? କାଣା? ହେଟା କମ ସେ କମ ପଟେ ହେଲେ ପକାବାର କଥା ନା। ଏଟା ତ ମଡେଲ ଦୁନିଆ, ତମେ ଶୁନି ନି ପାଇବାର କାଁ? ହେ ଚୁଡ଼ି ମୁଇଁ ନାଇଁ ପିନ୍ଧାବାର। କେନ୍ତାଟା? କେନ୍ତା ସେ ତୋତେ ବି ନି ବୁଲୁଛି। ଠିକ ଅଛେ ନନୀ ଲୋ, ଯଦି ମୁଇଁ କହିଦେମି ଏ କଥା, ପଲାବେ କେଁ ପଚର ତୋର? ନା ଗୋ ବାବୁ। ହଁ। କହିଦେଲେ ଯିବ ତ? ଇଟା କହ ଆର୍ ଦିଅ, ଆମେ ଏନେ ନାଇଁ ଯାଉ। ନାଇଁ, ଯିବ ବେଲେ କହ। ବିଲକୁଲ ନାଇଁ ଯାଉ। ନାହେଲେ ନାଇଁ କହ। ତମେ ଥ, ଜୁଗି ଥ ହେବା। ନାଇଁ କହ। ନାଇଁ କହ। ନାଇଁ କହ। ଏ ପିଲା, ସକାଲ ପାଇଲା ନ, ଇତାକୁ ଘରେ ତାକର କଥା ଶୁନାମା। ହଏ, ହଏ। କେନ୍ତା କରମା ଜାନଛୁ? କେନ୍ତା କରମା? ଇତାକର କବାଟ ପାଖକୁ କାହିଁ ନାଇଁ ଯାଉ। କେନ୍ତା କରି ବାହାରିବେ, ଖୁଲିକିନା ମାରିବେ, ନୁରା ଛେରକା କରବେ। ଏତ୍କି ଲୋକ, କାଣା? ଏତ୍କି ଲୋକ ଯେନ୍ତା ଇ କାହିଁ ନାଇଁ ଯାଅ? ଇ ବୁଆସେନ୍ ଯେନ୍ତା ଇ ଦୁଇଟା ପିଲାକେ ଢୁକେଇଥିଲେ। ହଁ। ଅଷ୍ଟ ଦଫା ସୋର ଅଛେ ତ? କାଇଁ ଅଷ୍ଟ ଦଫା? ତମର ଅଷ୍ଟ ଦଫା ଛାଡ଼ି କରି 90 ଦଫା। ଉକିଲ ଗୁଟେ ଧଇନୁ ବେଲେ ଗଲା ହାଟା। ହଁ, ହଁ, ହଁ। ବନେ ଧରି ଜାନଛ ତ। ଦେଖବ କାଏଁ, କେସ୍ କରିଦେମି ସିଧା। ଉକିଲ ଧରୁଛନ୍। ଶୁନ ତ। କାଏଁ ହେଲା? ଢୁକାବ ବୋଲେ ଢୁକେଇ ପଛେ ଦିଅ ଆର୍ କେସ୍ ନି କର। କାଏଁ ମରୁଛ ତମେ? ଜେଲରେ ଗୋ, ଜେଲରେ। ଆମେ ତ ତମର କଥା ନାଇଁ କହୁଁ, ତମର ଘରକେ ତମେ ଯାଅ ବୋଲୁଛୁ। ଆରେ ଢୁକାବ ବେଲେ ଢୁକ। ନାଇଁ ଯାଉ। ନାଇଁ ଯାଉ ଆମେ। ନାଇଁ ଯାଉ। ନାଇଁ ଯାଅ। ଜୁଲା ଜୁଲି ହେଇକି ଢୁକମା, ବେଶୀ କହେବେ ବୋଇଲେ। ପାରେ କି? ଆର୍ କାଁ? ଏ ବେଟା। ଠିକ ଅଛେ, ମୁଇଁ କହି ଦଉଛେଁ। ନନୀ ଲୋ। ମୋର ଧନ ମାଲି ଗୋ, ମୋର ସୁନା ଥାଲି ଗୋ, ହେ ମୁଇଁ କହିଦେମି ତୁମର କଥା। ବାପରେ। ଆନିଛନ୍ ଢୁଲିଆଟେ ନାଇଁ କେଁ? ମୋର ଧନ ମାଲି ଗୋ, ମୋର ସୁନା ଥାଲି ଗୋ, ମୋର ବାପା ଧନ ଗୋ, ମୁଇଁ କହିଦେମି ତୁମର କଥା, ମୁଇଁ କହିଦେମି ତୁମର କଥା। ଆର ବାର ବୃନ୍ଦାବନ ମଧ୍ୟେ ଯେ କଦଳୀ ବନ। ବାର ବୃନ୍ଦାବନ ମଧ୍ୟେ ଯେ କଦଳୀ ବନ। ତାହାର ଦକ୍ଷିଣ ପାର୍ଶ୍ୱେ ମୋହର ଆଶ୍ରମ। ତାହାର ଦକ୍ଷିଣ ପାର୍ଶ୍ୱେ ମୋହର ଆଶ୍ରମ। ସିଦ୍ଧି ଆଶ୍ରମ ବୋଲିଣ ଆଶ୍ରମ ନାମ, ଆଶ୍ରମ ନାମ ଗୋ। ମୋର ଧନ ମାଲି ଗୋ, ମୋର ସୁନା ଥାଲି ଗୋ, ମୋର ରାଜା ବାବୁ ଗୋ, ମୁଇଁ କହିଦେମି ତୁମର କଥା। ମୋର ଧନ ମାଲି ଗୋ, ମୋର ସୁନା ଥାଲି ଗୋ, ମୁଇଁ କହିଦେମି ତୁମର କଥା। ଆର୍ ଚାରି ଦିନ ପାଠ ମୁହିଁ ପଢ଼ିଲି ଗୋ ଧନ। ଚାରି ଦିନ ପାଠ ମୁହିଁ ପଢ଼ିଲି ଗୋ ଧନ। ଧର୍ମ ନିରଞ୍ଜନ ବୋଲି ଗୁରୁଙ୍କର ନାମ, ଧର୍ମ ନିରଞ୍ଜନ ବୋଲି ଗୁରୁଙ୍କର ନାମ। ହେଲା କି ନ ହେଲା ବାବୁ କୁହ ମଖନ, ହରିବଂଶରେ ଗୋ ବାବୁ ଅଛି ପ୍ରମାଣ, ଅଛି ପ୍ରମାଣ ଗୋ। ମୋର ଧନ ମାଲି ଗୋ, ମୋର ସୁନା ଥାଲି ଗୋ, ମୁଇଁ କଖି ଦେମି ତମର କଥା, ମୁଇଁ କଖି ଦେମି ତମର କଥା। ବାର ବୃନ୍ଦାବନ ମଧ୍ୟରେ ଯେନ୍ କଦଳୀ ବନ ଅଛେ, ତାର ଦକ୍ଷିଣ ପାର୍ଶ୍ୱରେ ମୋର ଆଶ୍ରମ। ଆଶ୍ରମ ନାଁ ହେଲା ସିଦ୍ଧି ଆଶ୍ରମ। ଧର୍ମ ନିରଞ୍ଜନ ହଉଛନ୍ ଗୁରୁ। 4 ଦିନ ବିଦ୍ୟା ଲାଭ କରିଛେ, 4 ଦିନ ମୁଇଁ ପାଠ ପଢ଼ିଛେ। ତମେ 2 ମାସ 4 ଦିନ ପଢ଼ଲେ କାଁ କର, ମୁଇଁ 4 ଦିନରେ ଖତମ କରିଛେ। କାଣା କାଣା ଶିଖିଲି? ଟୋଟାଲି ଶିଖିଛେ। ହଏ, ଏମାନେ ତ ହେ ନକ୍ଷତ୍ର ଶିଖବାର ଲାଗି 15 ଦିନ ଲାଗିଛେ। ନା ଗୋ, ସେଟା ବି ଶିଖଲ କି ନି? କାଣା? ଲାଇନ ମାରବାରଟା। କାହିଁ ମରୁଛ ବୋଲଛ? ଛି, ଛି, ଛି। ଇତାର ମୁହେଁ ଟିକେ ବି ଲଜ୍ଜା ସରମ ନାଇଁ ଲୋ। କାଁ ଲଜ୍ଜା ବୋଲଛ ଗୋ? ଇଏ ବାହାରେ କେନ୍ତା କଥା କହୁଛ? ମୋବାଇଲ ଗୁଟେ ଧଇଲେ ପାଠ ପଢ଼ା ଛାଡ଼ି ଦଉଛ। ହେଁ? 500 ଟଙ୍କିଆ ମୋବାଇଲରେ ପାଠ। ଏ ନନି। ହଁ। ହେଲା କି ନାଇଁ ପଚରା ତ ଲୋ? ହେଲା କି ନାଇଁ ଗୋ? ହେଲା ଗୋ। ହେଲା। ହେଲା। ତମେ ଯ, ଯ, ଯ। ହେଲା ବୋଇଲେ ଯସ୍ ନେ। ନାଇଁ ଗୋ। ଏ ମା, ଟିକେ ଗୁଲଗୁଲା ଦେଖ ଗୋ। କାଣା? ଗୁଲଗୁଲା ଦେଖ। ହେନ୍ତା କାଁ? ମନ ମନ ବାପ ମଧୁସୂଦନ, ମାଇଁ ବୋଲି କେନ୍ତା ନାଇଁ ଭାବ ଗୋ, ନେଉଛ ମୋର୍ ମାନ। ଏ ନନି, ନନି ଲୋ, ମାଇଁ ବୋଲି ନାଇଁ ଜାନ ଆରେ କରସ ହୁରିଆ। ପଦେ ପଦେ କହେସ ତୁମେ ବଡ଼ା ଅଡୁଆ। ମାଇଁ ବୋଲି ନାଇଁ ଜାନ ଆରେ କରସ ହୁରିଆ। ପଦେ ପଦେ କହେସ ତୁମେ ବଡ଼ା ଅଡୁଆ। ଛୁଆ ଦିନୁ କାଏଁ ଯେ କସ ଏଡ଼େ ରସିଆ, ନାଟୁଆ, ଯାଦୁଆ ଗୋ। ମାଇଁ ବୋଲି ନାଇଁ ଜାନ ଆରେ କରସ ହୁରିଆ। ପଦେ ପଦେ କହେସ ତୁମେ ବଡ଼ା ଅଡୁଆ। ମାମୁ ଗୋ, ହେ ପୁତନା ଆଏଲା ମାରମି ବୋଲି ବିଷ ଭରି କରି। ତୋର ଭାଗ୍ୟ ଭଲ୍ ଯେ ବଞ୍ଚି ଗଲୁ ଗୋ ପଡ଼ୋଶୀରେ। ହେ ପୁତନା ଆଏଲା ମାରମି ବୋଲି ବିଷ ଭରି କରି। ତୋର ଭାଗ୍ୟ ଭଲ୍ ଯେ ବଞ୍ଚି ଗଲୁ ଗୋ ପଡ଼ୋଶୀରେ। ମାଇଁ ବୋଲି ନାଇଁ ଜାନ ଆର୍ କରସ ହୁରିଆ। ପଦେ ପଦେ କହେସ ତୁମେ ବଡ଼ା ଅଡୁଆ। ମାଇଁ ବୋଲି ନାଇଁ ଜାନ ଆର୍ କରସ ହୁରିଆ। ମାତ ରାଧିକା ହୋଇଲେ ମନ। ଇ ମଦନ ରତେ ନନ୍ଦ ନନ୍ଦନ। ରାଧାର କବାଟେ ମାରିଲେ ହାତ। ଫିଟି ଗଲା ଖଞ୍ଜର ଗଲି ସହିତ ଶ୍ୟାମ ଭିତରକୁ। ଉଠ ରାଧା ବୋଲି ବେନି ଭଜ ତଲି ନାରାୟଣ। ରାଧାର ପଲଙ୍କ ଉପରେ ବସିଲେ ନାରାୟଣ। ଇ ନନ୍ଦ ଘରେ ପୁତ୍ର ଜାତ ଆସ ଯିବା ଦେଖି। ଆର୍ ନନ୍ଦ ଘରେ ପୁତ୍ର ଜାତ ଆସ ଯିବା ଦେଖି ହୋ। ଆସ ସଖୀ, ଆସ ସଖୀ ନମିତ, ଆସ ସଖୀ। ଇ ନନ୍ଦ ଘରେ ପୁତ୍ର ଜାତ ଆସ ଯିବା ଦେଖି। ଇ ନନ୍ଦ ଘରେ ପୁତ୍ର ଜାତ ଆସ ଯିବା ଦେଖି ଲୋ। ଆସ ସଖୀ, ଆସ ସଖୀ ନମିତ, ଆସ ସଖୀ। ନନ୍ଦ ଘରେ ପୁତ୍ର ଜାତ ଆସ ଯିବା ଦେଖି ଗୋ। ଇ ନନ୍ଦ ଘରେ ପୁତ୍ର ଜାତ ଆସ ଯିବା ଦେଖି ଗୋ। ଆସ ସଖୀ, ଆସ ସଖୀ ଲମିତ, ଆସ ଦେଖି। ଆରେ କୃଷ୍ଣ ପରି ତାର ବରନ, ଆରେ ଦେହ ଦିଶେ ଶୋଭାବନ, ଦେହ ଦିଶେ ଶୋଭାବନ। କୁନ୍ଦିଲା ମରକତ ପରି ବଦନ ଦିଶୁଛି। ଆରେ କୁନ୍ଦିଲା ମରକତ ପରି ବଦନ ଦିଶୁଛି ହୋ। ଆସ ସଖୀ, ଆସ ସଖୀ ଲମିତ, ଆସ ସଖୀ। ଆର୍ ଧନ୍ୟ ତାର ପିତା ମାତା। ହେ ତାକେ ଗଢ଼ିଛେ କେଉଁ ବିଧାତା ହୋ, ଗଢ଼ିଛେ କେଉଁ ବିଧାତା। ଇ ବିନିକା ଗ୍ରାମର ପୁତ୍ର ଜନମ ଲଭିଛି ହୋ। ଇ ବିନିକା ଗ୍ରାମର ପୁତ୍ର ଜନମ ଲଭିଛି ହୋ। ଆସ ସଖୀ, ଆସ ସଖୀ ଲମିତ, ଆସ ସଖୀ।